ହେଲୋ ଗାଇସ୍ ମାନେ, ଗୁଡ୍ ମର୍ଣ୍ଣିଂ। ଆମେ ସବ୍ ବଢ଼ିଆ ଅଛୁଁ, ଆଶା କରୁଛେଁ ତମେ ବି ସବ୍ ବଢ଼ିଆ ଥିବ। ଆଉ ଏଇଟା ଦେଖ, ରବିବାର ଦିନର ଭିଡିଓ ଏ। ତ ମୁଇଁ ଇଟା ସେଟା ବେଲାନି କି ଭିଡିଓ କଲି କେଁ, ହେନ୍ତା 10 କି 9 ବଜେ ଆଡ଼େ ନାସ୍ତା ବାଲା ନାଇଁ ଦେଖେନ। ସିଧା ଏଟା ଦେଖ, ପଖାଲ ସକାଲୁ କରିନେଲି, ତାହା ଭେଣ୍ଡି ଆଉ ମାଖନ୍ ସନ୍ତୁଲିଲି, ଆଉ ଶାଗ୍ ଖଡିଲି, ଆଉ ଖଡ଼ା ବି ରାନ୍ଧିଥିଲି। ତାହା ଖେଇ ଖୁଆ ନେଲୁ, ଆଉ ମୁଇଁ ଭିଡିଓ ନାଇଁ ବନେଇ। ତାହା ଏଟା ବେଲ ବେଲ ଟାଇମ୍ ଥିଲା, ମୁଇଁ ସମକର ଲାଗି କଲେନ୍ଦର ଜୁସ୍ ବନାଲି, ପିଇଲୁ। ତାହା ଏଟା ଆମ୍ ଖାଉଥିଲୁ ଆମେ। କଲେନ୍ଦର ଜୁସ୍ ମସ୍ତ ଲାଗ୍ସି। ତ ଏଟା ଯେତ୍କି ଖରା କରୁଥିଲା ଯେ କାଣା କହେବ, ତ ଜୁସ୍ ଗିଲାସ ଲେଖା ଶୋଇକରି ଉଠଲେ, ଏଟା ଆମ୍ ଖାଉଥିଲୁ। ଏଟା ବଡ଼ଖା ମା ଘରେ ଦେଇଥିଲେ କଥା, ନାନୀ ଗୁଟେ କୁନୁଆ ଆଇଛନ୍, ତ ଏନ୍ ନେଇଛନ୍ ହେମାନେ ବେଲେ ଏନ୍ ନେଇଥିଲେ, ତ ଏଟା ଖାଉଥିଲୁ। ଏଟା ବାରିଆଡ଼ର ମୌସମ ଦେଖୁଥିଲି ମୁଇଁ। ଏଟା କେତେ 3 ବାଜିଥିଲା ବାଗିର୍ ଲାଗୁଛେ, ସିଧା ବାଦଲ କଲା କହୁଛ, ମସ୍ତ ହୱା ଆସଲା ଠଣ୍ଡା ଠଣ୍ଡା। ପେନ୍ ତ ଲେକିନ୍ ଇନ ନାଇଁ ବରସିଲା ହେନ୍ତା। ହେତ୍କି ବେଲେ ଇନ ଜବ୍ ଠଣ୍ଡା ଲାଗୁଥିଲା ବାଦଲ, ତ ସରାଇପାଲି ଥି ପୁରା ବହୁତ ପେନ୍ ବରସୁଥିଲା, ଆଉ ଆମର୍ ଇନ ହେନ୍ତା ନାଇଁ ବରସୁଥାଇ। ତା ଏଟା ଦେଖ, ବେଲହୁ ବେଲନେ ଆମେ ମୋର୍ ମାମୁଁ ଘର୍ ଗଲୁ ଜୁଗନିପାଲି। ମୋର୍ ମାମୁଁ ଘରେ ଜୁଗନିପାଲି ଥି ରହେସନ୍ ଗୁଟେ ମାମୁଁ, ତ ହେମାନେ ନେଇ ଆସିଥିଲେ ଇମାନଙ୍କୁ, ତିନି ପିଲା ଯିବ କହିଥିଲେ। ତ ଏଇଟା ଆମେ ବାହାରଲୁ ମୋର୍ ମାମୁଁ ଘର୍ ଯିବାର୍ କେ। ତ ଆମର୍ ବାବୁ ଦେଖ, ଗାଡ଼ି ଥି ବସଲା କି ଟାଟା କରି ଜାନଲା ନ, ସିଧା ବସଲା କି ତାର୍ ଦିଦି ଓ ଦାଦା ମାନଙ୍କୁ ଟାଟା କଲା। ଏଇଟା ଆମେ ଯାଉଛୁ ମୋର୍ ମାମୁଁ ଘର୍। ଚିନପାଲି ଏ ମୋର୍ ମାମୁଁ ଘର୍, ଲେକିନ୍ ମୋର୍ ମାମୁଁ ମାନେ ଇଏ ଦୁସରା ଦୁସରା ଗାଁ ଥି ରହେସନ୍। ତ ମୋର୍ ମାମୁଁ ଏଇଟା ଛୋଟ୍ ମାମୁଁ ଜୁଗନିପାଲି ଥି ରହେସନ୍। ମୋର୍ ମାମୁଁ ମାନେ ତିନିଟା, ତ ଏଇଟା ଛୋଟ୍ଟା ଘରେ ନେଇ ଆସିଥିଲେ, ତ ଯାଇଥିଲୁ ତିନି ମେ ପିଲା ଜୁଗନିପାଲିକେ। ତ ଜୁଗନିପାଲି ଯିମା ତ ସରାଇପାଲି ଟିକେ ଯିମା ବୋଲି କହେଲି ମୁଇଁ। ତ ଏମାନେ ହଁ କହେଲେ। ବାବୁ ବଲା ପିନ୍ଧିଥିଲା, ହେଟା ଚାନ୍ଦି ଥିରେ କେନ୍ତା ଯେ କଲିଆ ହେଇଯାଇଥିଲା, ହେନ୍ତା ଦିଖୁଥିଲା। ବେଲେ ବାବୁ ଲାଗି ବଲା ଆନମି, ଏଟା ଦେଇନମା, କଲିଆ ଦିଖୁଛେ କହେଲି। ଆଉ ବି ଅଛେ, ଲେକିନ୍ ଛୋଟ୍ ହେଇଯାଏସି। ତ ଶାଢ଼ୀ ଆନମା କହେଲି, ବେଲେ ଯାଇଥିଲୁ। ତ ଏଟା ଯେ ଅମ୍ବିନ୍କେ ଗଲୁ ସୁନା ଦୁକାନ। ତ ହେନକା ଦେଖ, ଦେଖାଲେ ଏଟା ବଲା ମାନେ। ତାହା ଦେଖିଲୁ। ତାହା ଶାଢ଼ୀ ଆନଲି ଯେ ଇଟା ଶାଢ଼ୀ ପସନ୍ଦ ହଉଥିଲା, ଯେନ୍ଟା ହାତେ ଦେଖାଲି। ଏବେ ଦେଖ। ଆଉ ଶାଢ଼ୀ ପସନ୍ଦ ଆସିଥିଲା, ଏଦି ଜବ୍ ହାତେ ଇଟା ଧରଲି ହେଟା। ତ ଇ ବଲାକେ ଆମେ ଆନଲୁ, 1140 ଟଙ୍କା ପଡ଼ଲା। କେତେ ମହଙ୍ଗା ଦେଖ ତ ଚାନ୍ଦିଟା, 1140 ଟଙ୍କା ପଡ଼ଲା। ତ ଏଇଟାକେ ଆନିଛୁଁ, ମତେ ଏଇଟା ପସନ୍ଦ ହେଲା ତ। ତାହା ଇନୁକା ବାହାରୁଛୁଁ କି ଠିକ୍ ସରାଇପାଲି ଥି ପେନ୍ ବରସିବାର୍ କେ ହେଇଗଲା, ମୌସମ ଦେଖ କେନ୍ତା କରିଛେ। ତାହା ଫିର୍ ଆଉ ଟିକେ କାଁ କାଣା ଘିନୁନ୍ ଘିନୁନ୍ ପେନ୍ ବରସିଲା, ତ ହେନ ବନିଘେ ଅଟକି ଗଲୁ। ତାହା ଏଇଟା ମୋର୍ ମାମୁଁ ଘର୍ ଜୁଗନିପାଲି ପହଞ୍ଚିଲୁ, ପେନ୍ ଛାଡ଼ଲା ଆଉ। ତାହା ଏଇଟା ଦେଖ, ଦି ବାପୁ ବସିଛନ୍। ଆମର୍ ବାବୁ ହେନ ଟିକେ ଅକଲିଆ ଦେଖୁଥିଲା। ତାହା ଆମେ ଖେଇ ଖୁଆ କରି ଆସିଗଲୁ। ତ ମୁଇଁ ଫେର୍ ଭିଡିଓ ନାଇଁ ବନେଇ, ଏଇଟା ଆରେ ଦିନର୍ ଭିଡିଓ ଏ। ଦେଖ, ଏଇଟା ମୋର୍ ଝିଆରୀକେ କେବେ ବିହା କଲୁଁ ଯେ ଆସିଛନ୍ ଦେଖି। ତାହା ଜୁଏଁମାନଙ୍କୁ ନେଇଯାଏସନ୍ ଦିନାଦୁ ହେଲେ, ତ ମୋର୍ ଝିଆରୀର୍ ଏବାର୍ 5 ଦିନ ହେଲା, ତାହା ନେଇଯାଇଥିଲେ ନାନୀ ଘରେ ଜୁଏଁ ପିଲାକେ, ତ ଏଇଟା ଆସିଛନ୍। ତ ଏଇଟା ବୁଲି ଆସିଥିଲେ ଆମର୍ ଘର୍। ତେରେ ସୋମବାର ଦିନର୍ ଭିଡିଓ ଏ କଥା, ରବିବାର ଦିନ ନେଇଯାଇଥିଲେ ବେଲେ ଆସିଥିଲେ, ଆଉ ଏଇଟା ସୋମବାର ଦିନ ବୁଲି ଯାଇଥିଲେ ଦୁହି ଲୁକ। ତାପରେ ଏକ ବିହା କଲୁଁ ଯେ ନୁନି ଆନ୍ ଅଞ୍ଜଲି କହେସନ୍। ଆଉ ଏଇଟା ପିଲା, ଜୁଏଁ ପିଲାକ। ତ ଏଇଟା ଦେଖ, ବସିଛନ୍, ବୁଲି ଆସିଲେ। ତ ଆମେ ନାସ୍ତା ପେନ୍ ଏମାନଙ୍କୁ ଦେଲି। ତାହା କଥାବାର୍ତ୍ତା ହେଲୁ ବସିକରି। ବାବୁ ବି ନାଇଁ ଚିହ୍ନୁତେଇ, ପହେଲା ଯାହାକେ ହେଲେ ଘେ ଅକଲିଆ ଦେଖସି, ତାହା ଫିର୍ ଭରସିଲାନ ତାର୍ ଜିଜାକେ ବି, ତାହା ହେନ୍ତା ଯାଏସି ଇହାଦେ, ନାଇଁ ତ କେଲ୍ କାଟିକି ଅକଲିଆ ଦେଖୁଥିଲା। ଆଏଜ୍ କା ହେନ୍ତା ଫିର୍ ଗଲାନ ପେଇ ହେସି ତା ନେ ଚିପ୍ସ କେଁ କାଣା ଆନଲେ ତ ଦେଲେ ବେଲେ ତାହା ପେଇ ହଉଛେ ଇଟା। ତାହା ଇଟା ମୁଇଁ ରନ୍ଧା ବଢ଼ା ଶୁରୁ କରବାର୍ କେ ଇଟା କୁଲେର୍ ଶାଗ୍ ରାନ୍ଧମି କହୁଛେଁ। ମୋର୍ ଇମାନଙ୍କର ବଡ଼ଖା ମା କଥା ମୋର୍ ନାନା ହେନ୍ତା ବେଲେ ହେମାନେ ଆନିଛନ୍ କୁଲେର୍ ଶାଗ୍ କେନୁ ଯେ, ତ ଇଟା ରାନ୍ଧି ଖାଏମା କହେଲେ, ବେଲେ ହଁ କହେଲି। ତ ପଖାଲ୍ କରିନେଇଥିଲି। ଆଉ ଇମାନେ ବିହାଘର୍ ଗୁଟେ ଗଲେ ଆଜକା, ସୋମବାର୍ ଦିନେ। ଇଟା ସୋମବାର୍ ଦିନର୍ ଭିଡିଓ ଏ କହୁଛେଁ। ତ ବିହାଘର୍ ଯାଇଥିଲେ ବେଲେ ବାପା ଆଉ ମୋର୍ ଲାଗି ବାବୁ ଥିଲୁ, ବେଲେ ପଖାଲ୍ କରିନେବୁ କହେଲେ। ବାପାକେ ପଚରାଲି ଯେ, ଲେକିନ୍ ଆଜ୍ ଟିକେ ମୌସମ୍ ଠିକ୍ ଅଛେ, ଜାଦା ଖରା ନାଇଁ କରବାର୍ ଆଉ ନ ତପା କହେସନ୍ ଯେ ହେଟା ବି ତ କେଲ୍ ଗଲା କ। ଆଉ କେଲ୍ ମସ୍ତ ଟିକେ ପାଏନ୍ ସରାଇପାଲି ଥି ଗୁର୍ଦୁ ବର୍ଷିନେଲା, ଆଉ ଇନ ଟିକେ ଟିକେ ବର୍ଷିଲା ଯେ କେଁ ହେଲା, ବାକି ମୌସମ୍ ଚେଞ୍ଜ ହେଇଛେ, ହେତ୍କି ଖରା ନାଇଁ କରବାର୍, ରହି ହଉଛେ ଆଜକା। ତ ଟିକେ ଥଣ୍ଡା ଥଣ୍ଡା ବାଗି ଲାଗୁଛେ କ। ତ ଇଟା ଦେଖ, ମୁଇଁ କୁଲେର୍ ଶାଗ୍‌କେ ସିଝେଇ ନେଇଥିଲି। ତ ହଁ, ରାନ୍ଧବାର୍ କେ ଇଟା ହେତି ତେଲ୍, ସୁର୍ସୋ, ଶୁଖା ମିର୍ଚା ଦେମି ଆଉ ପିଆଜ୍ ଦେମି, ବରି ବି ଦେମି। ଆଉ ଇଟା ସବୁ ହେନ୍ତା ରାନ୍ଧମି କୁଲେର୍ ଶାଗ୍‌କେ ସବୁ ଦେଇକରି। ତ ଇଟା ରାନ୍ଧବାର୍ ତକ୍ ଭିଡିଓ ଦେଲି, ସୋମବାର୍ ଦିନର୍ ଭିଡିଓ ଏ, କୁଲେର୍ ଶାଗ୍ ରାନ୍ଧିଥିଲି। ହଁ ବେଟା, ଇଟା ମୁଇଁ ଆମର୍ ବାବୁକେ ଶୋଉଥିଲି ଆଉ ଭଏସ୍ ଓଭର୍ ଦଉଥିଲି। ତ ହୁଁ ହାଁ କରିଛେ ନା ବେଟା ବାବୁ। ତ ଏନ୍ତା ଥିଲା ଭିଡିଓ। ପସନ୍ଦ ହେଲେ ଲାଇକ୍ କରବ, ନୂଆ ନୂଆ ଯେନ୍‌ମାନେ ଦେଖୁଥିବ ସବସ୍କ୍ରାଇବ୍ କରବ, ଫ୍ୟାମିଲି ଫ୍ରେଣ୍ଡ ମାନକର୍ ସାଙ୍ଗେ ସେୟାର କରବ। ତ ଇଟା ଦେଖ, ମୁଇଁ ଉଏଲ୍ କାଟୁଥିଲି ବାଗି ଲାଗୁଛେ। ଆରେ ମୋର୍ ମାମୁର୍ ଝିକେ ଓଡ଼ିଶା ଥି ଖଟୁଛେ, ହେତାକେ ପଚରାଲି, କୁଲେର୍ ଶାଗ୍ କେନ୍ତା ରାନ୍ଧମି କହି ବେଲେ ହେ କହୁଥିଲା, ଉଏଲ୍ ଆଉ କୁଲେର୍ ଶାଗ୍‌କେ ସିଝେଇ ନେ, ଆଉ ଫେର୍ ମୁଁଫଲି ବେସାର୍ ଦେବୁ କହି କହୁଥିଲା। ତ ମୋର୍ ଦିଦି ବି କନଫରେନ୍ସ ଥି ଥିଲା ଗ, ତ ହେ କହେଲା, ଆମେ ତ ମୁଁଫଲି ବେସାର୍ କେଭେ ନାଇଁ ଦଉଁ କୁଲେର୍ ଶାଗ୍ ଥି, ବରି ଉଏଲ୍ ଦେଇକିରି ବସ୍ ରାନ୍ଧସୁଁ ବଏଲା। ବେଲେ ହେନ୍ତା ଆମର୍ ଆଡ଼େ ଦେସନ୍ କହେଲା, ତାପରେ ଓଡ଼ିଶା ଥି ଖଟୁଛେ କ ତ। ହେନ୍ତା ରାନ୍ଧଲେ ବଢ଼ିଆ ଲାଗ୍ସି କହେଲା। ହଁ, ହେ ବି କହେଲା ଯେ ମୁଇଁ ହେନ୍ତା ରାନ୍ଧିଥିଲି, ଘେ ମୁଁଫଲି ବେସାର୍ ଦେଇଥିଲି ହେବାର୍ଟା। ଯେ ଏନ୍ତା ସୋର୍ସଟା ସାଦାଟା ଇନ ଟିକେ ପସନ୍ଦ କରସନ୍, ହେଥିର୍ ଲାଗି ମୁଇଁ ଉଏଲ୍ ବରି ଦେଇକରି କଲି କୁଲେର୍ ଶାଗ୍‌କେ। ତ ଇଟା ଦେଖ, ମୁଇଁ ଦେଇନେଲି ଉଏଲ୍ ଉଲା ସବୁ, ଆଉ ଶାଗ୍‌କେ ଦେଇନେମି, ଉଏଲ୍ ହେଲେ ତାହା ବରି ଦେମି। ତ ଇଟା ଦେଖ, ଉଏଲ୍, ମିର୍ଚା, ସୁର୍ସୋ ଦେଇକରି ସଁଥଲି ହେଲେ ତାହା ମୁଇଁ ଶାଗ୍‌କେ ଦେମି। ବରି ରଖିନେଇଛେଁ ଭାଜିକରି ପହେଲାନୁ, ଇଟା ଶାଗ୍‌କେ ଦେଇନେଲି ଦେଖ। ତାହା ଫିର୍ ଇତାର୍ ଉପରେ ବରି ଦେଇନେମା, ତାହା ପାଏନ୍ ପୁରା ଶୁଖବାର୍ ତକ୍ ହେଇଦେମା। ଆଉ ଆମୁ ମୁଇଁ ଅଛେ କାଣା ହେନ୍ତା ଥି ଖେଇନେମୁ ନ, ପଖାଲ୍ ତ କଲା ହେଇଛେ କହେଲି, ମତେ ହଦ୍ରା ଲାଗଲା, ଆଉ କିଛି ମୁଇଁ ନାଇଁ ରାନ୍ଧିନ ଆଜକା। ଇମାନେ ଥିଲେ ହେନ୍ତା ଦୁଇ ତିନିଟା ତୁନ୍ ରାନ୍ଧସି, ଆଉ ବାପା ମନ୍ ନାଇଁ କରନ୍, ଜାଦା ତୁନ୍ ଶାଗ୍ ରାନ୍ଧଲେ ବି କାଣା କହେସନ୍, ଆଉ ପଖାଲ୍ ଥି ଖେଇ ହେଇଯାଏସି ବି, ତ ମୁଇଁ କିଛି ନାଇଁ କରିନ। ତ ଏନ୍ତା ଥିଲା ମୋର୍ ଭିଡିଓ।